ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍, ସକାଲୁ ସକାଲୁ ମୁଇଁ ଲାଗିଗଲିନ ମୋର୍ ଡ୍ୟୁଟି ନେ, କାଏଁ ଯେ ନା ଇମାନେ ବାହାରକେ ଯିବେ, ତ ଖାନା ବନେଇ ଦଉଛେଁ। ମୁଇଁ ଇଟା ଆଚାର୍ ଲାଗି ଯେନ୍ ମସଲା ରେଡ଼ି କରସନ୍ କିନି, ହେ ମସଲା ଟିକେ ଭାଜି କରି ରଖିଛେଁ। ଆଉ ମେଥି, ତାର୍ ପରେ ଜିରା, ଧନିଆ, ସୋରଷ ସବୁକେ ଟିକେ ଗରମ କରିଦେଲି, ମାନେ ଟିକେ ଜଷ୍ଟ ଲାଇଟ୍ ଭାଜିଦେଲି ଆଉ ରଖିଦେଇଛେଁ। ଆଉ ଇଆଡ଼େ ଲାଉକେ ମାନେ ସିଝବାର୍ ଲାଗି ତେଲରେ ଫ୍ରାଏ କରିଦେଇଛେଁ ନା, ତେଲରେ ସୋରଷ ଫୁଟଣା ଦେଇକରି, ଲାଉ ପକେଇ ଦେଇକି, ପିଆଜ ପକେଇ ଦେଇକରି ଏଇଟା ସିଝବାର୍ ଲାଗି ଛାଡ଼ିଦେଲି। ସିଝିଗଲାନ, ତାର୍ ପରେ କଞ୍ଚା ମିର୍ଚା ଆଉ ଟମାଟର ଦେଇଦେଇଛେଁ ଆଉ ହଳଦୀ ଗୁଣ୍ଡ, ତାର୍ ପରେ ନୁନ୍ ଆଗରୁ ଦେଇଛେଁ ନା ମୁଇଁ, ତ ସିଝବାର୍ ଲାଗି ଛାଡ଼ି ଦେଇଥିଲି ନା କିନି, ହେଥିଲାଗି ନୁନ୍ ଆଗରୁ ଦେଇଦେଇଛେଁ। ତାର୍ ପରେ ଦେଖୁନ୍, ସିଝି ସୁଝା ଗଲା। ତାର୍ ପରେ ବାଦାମ ଟିକେ ଭାଜି କରି ରଖିଥିଲି, ମାନେ ଭାଜି କରି ତାକେ ଟିକେ ପିସେଇକି ରଖିଦେଇଥିଲି, ଦରଗଡ଼ିଆ ହେଇକରି ପିସେଇକି ରଖିଦେଇଥିଲି। ତାର୍ ପରେ ସେଟା ପକେଇଦେଲି ଆଉ ଟିକେ ଭଲ୍ କରି ଟିକେ ଜୁକଜୁକିଆ ହେଇସାରିଲା ପରେ ସେ ବାଟିଥିବା ମସଲା ଗୁଣ୍ଡକେ ପକେଇଦେଲି। ଆଉ ଟିକେ ଆଚାର୍ ଆଚାର୍ ପୁରା ଟିକେ ସ୍ମେଲ୍ ହେବା କେନ୍ତା, ଟିକେ ଆଚାର୍ ଆଚାର୍ ପୁରା ତାର୍ ଟେଷ୍ଟ ବି ଲାଗ୍ବା, ହେଥିଲାଗି ହେ ହିସାବରେ ମୁଇଁ ବନଉଛେ। ଏଇଟା ମୋର୍ ହିସାବରେ ମୁଇଁ ବନଉଛେ, କାର୍ ଆଡ଼େ କେନ୍ତା ବନଉଛନ୍ ଯେ ନି ଜାଣେ। ବାକି ଲାଉକେ ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ଏନ୍ତା କରିକି ବନେଇଲି, ଟେଷ୍ଟ ବି ଲାଗ୍ଲା, ଭଲ୍ ବି ଲାଗିଥିଲା। ତାର୍ ପରେ ଲଞ୍ଚ ଲାଗି ତ ପ୍ରିପାରେସନ୍ ସରିଗଲା, ଖାନା ପିନା ସରଲା, ଏମାନେ ବାହାରକେ ଡ୍ୟୁଟି ଗଲେ। ତାର୍ ପରେ ଏଇଟା 4 ବଜେ, ମା ଝିଅ ଦୁଇ ଜଣ ଟିକେ ରେଷ୍ଟ ନେଇ ସାରିଲା ପରେ ଉଠଲୁ। ଆଉ ତାର୍ ପରେ ବିନି ଭୋକ୍ ଲାଗୁଛି କହେଲା, ମୁଇଁ ବନଉଛେ ଏଇଟା ମଡ଼ିଆ ଚକେଲ୍। ମଡ଼ିଆ ଗୁଣ୍ଡ ଥିଲା। ଆଉ ଆଜିକାଲି ତ ବର୍ଷା ହେଇ ଆସ୍ଲାନ କିନି, ତ ମାଡ଼ିଆ ପେଜ୍ଟା ପିଇବାର୍ ଲାଗି ଟିକେ କଦ୍ରିଆ ହଉଛନ୍, ଇମାନେ ନେଇ ପିଇବାର୍। ଆଉ ମୁଇଁ ବି ନେଇ ବନାବାର୍ ନା, ତ ହେଥିଲାଗି ଟିକେ ଚକେଲ୍ ବନେଇ ଦଉଛେଁ ଗୁଡ଼୍ ପକେଇ କରି। ତ ହେଲ୍ଥ ଲାଗି ବି ଭଲ୍, ମାନେ ଦେହ ଲାଗି ବି ଭଲ୍, ଆଉ ସୁଆଦ୍ ବି ଭଲ୍ ଲାଗ୍ସି, ତ ହେଥିଲାଗି ମୁଇଁ ବନେଇ ଦଉଛେଁ। ଦେଖନ୍, ଆଉ ଟିକେ ମୋଟା ହେଇଯାଉଛେ ନା, ପାଏନ୍ ଟିକେ ଟିକେ ଦେଇକରି ମୁଇଁ ଏଇଟାକେ ଫେଣ୍ଟି ଦଉଛେଁ। ତାର୍ ପରେ ଚକେଲ୍ ଉଲ୍ଟେଇ ଦେମି। ଆଉ ଭଲ୍ ଲାଗ୍ସି ଏଇଟା। ମୋର୍ ବିନି ଗୁଟେ ଦିନ୍ ଟିକେ ଖାଇ ଦେଖଲା, ତାକେ ଭଲ୍ ଲାଗଲା, ତାର୍ ପରେ ଡିମାଣ୍ଡ କଲା ବନେଇ ଦିଅ ବୋଲିକରି, ତ ମୁଇଁ ଏଇଟା ବନେଇ ଦଉଛେଁ। ଆଉ ମତେ ବି ଭଲ୍ ଲାଗ୍ସି। ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ମୁଇଁ ନିରୁପମା ସ୍ୱାଗତ କରୁଛେ ଆପଣମାନକେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେ, ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଦେଖନ୍, ଇଆଡ଼େ ଆମର୍ ବନୁଛେ, କାଣା ଏଇଟା, ମାଡ଼ିଆ ଚକେଲ୍, ମାନେ ମାଣ୍ଡିଆ ଚକୁଲି ମୁଇଁ ବନଉଛେ ବିନି ଲାଗି। ଆଉ ଭୋକ୍ ଲାଗୁଛେ ମା, କିଛି ବନା ହୋ ବୋଲିକିରି କହେଲା। ଆଉ ସକାଲେ ତ ଚୁଡ଼ା ଉପମା ବି ବନେଇଥିଲି ତାର୍ ଲାଗି ବୋଲିକିନା ଖାଏଲା। ଭାତ୍ ବି ଟିକେ ଅଛେ, ଖା ବୋଲି କହେଲା କି ନାଇଁ, କିଛି ବନେଇ ଦିଅ, ଭାତ୍ ଖାଇବାର୍ ଲାଗି ମନ୍ ନାଇଁ ଲାଗ୍ବାର୍ ବୋଲି କହେଲା। ତ ମୁଇଁ ବନେଇ ଦଉଛେ ମାଣ୍ଡିଆ ଚକେଲ୍, ମୋର୍ ଟେକ୍ନିକ୍ରେ ମୁଇଁ ବନଉଛେ ଗୁଡ଼୍ ପକେଇ କରି। ଚିନି ତ ନାଇଁ ଖାଇବାର୍ ଆମେ, ଚିନି ପୁରା କମ୍, ମାନେ ନାଇଁ ହିଁ ଖାଇବାର୍, ନାଇଁ ବରାବର୍ରେ ଅଛେ ନା ଚିନି। ଆଉ ଯେନ୍ ନେବେ, ଆମେ ତ ଚା ଫା ବି ଗୁଡ଼୍ ନେ ହିଁ ବନଉଛୁଁ। ତ ଗୁଡ଼୍ ନେ ମୁଇଁ ମାଡ଼ିଆ ଚକେଲ୍ ଟିକେ ବନେଇ ଦଉଛେ, ଆଉ ଭଲ୍ ଲାଗ୍ସି, ହେଲ୍ଥ ଲାଗି ବି ଭଲ୍, ଟେଷ୍ଟ ଲାଗି ବି ଭଲ୍ ଲାଗ୍ସି। ତ ଟିକେ ବନେଇ ଦଉଛେ। ଖାଇ ଖୁଆ ସାରଲୁ ଦିପହରେ, ସବୁ ସରଲା ପରେ ଟିକେ ରେଷ୍ଟ ନେଇକରି ତାର୍ ପରେ ଏଇଟା ସନ୍ଧ୍ୟା, ଏବେ କେତେ ବାଜିଛି? ହଁ, 5 ବାଜିଲାନ, 5:15 ହେଲାନା। ତ ଇଭିନିଂର ନାସ୍ତା ଗୁଟେ ଆଉ ବନଉଛେ, ଦେଖୁନ୍ ଆପଣମାନେ। ଦେଖୁନ୍ ଫ୍ରେଣ୍ଡ, ମୁଇଁ ବନଉଛେଁ, ଟିକେ ଅଟା ଟିକେ ଛିଞ୍ଚି ଦେଇଛେ, କାଏଁ ଯେ ନା ଟିକେ ହେନ୍ତା ନାଇଁ କଲେ ନା ଜଳିଯିବା ଜଲ୍ଦି, ପୁଡ଼ି ପୁଡ଼ା ଯିବା, ହେଥିଲାଗି ଲଟକି ଯିବା ବୋଲିକରି ହେନ୍ତା କରିଦେଇଛେଁ। ଆଉ ଦେଖନ୍, ଏଟା ଚାରିଆଡ଼େ ଟିକେ ତେଲ୍ ପକେଇ ଦଉଛେଁ। ଆଉ ଅଟା ଟିକେ ଛିଞ୍ଚିଛେ, ହେଥିଲାଗି ହିଁ ଭଲ୍ ଥିବା, ଉଲ୍ଟାବା ବେଲେ କିଛି ପ୍ରୋବ୍ଲେମ୍ ନାଇଁ ହୁଏ। ନାଇଁ ତ ଇଟା ମୁଇଁ ରୁଟି କରେବା ତାୱା କିନି, ରୁଟି ବନାବା ତାୱା, ହେଥିଲାଗି ଲଟକି ଯିବାର ଡର୍ ଅଛେ, ତ ହେଥିଲାଗି ମୁଇଁ ଅଟା ଟିକେ ଛିଞ୍ଚି ଦେଇଛେଁ। ଆଉ ଦେଖନ୍, ଇଆଡ଼େ ଆମର୍ ଘର୍ ପାଖେ ପାଖେ ଛେଲ୍ ମେଢ଼ା ମାନେ ଚରେଇ ଆସିଛନ୍ ଲୋକମାନେ। ତ ମେଢ଼ା ମାନେ ଦେଖନ୍ କେନ୍ତା ଗଛ୍ ପତର୍ ପୁରା ଖିଚି ଖୁଚା ଦଉଛନ୍, କେତେ ଭଗେଇଲେ ବି ନାଇଁ ଯିବାର୍, ହେନ୍ତା ଚାଲିଛେ ସବୁ। ଆଉ ଇଆଡ଼େ ମଲି ଫୁଲ୍ ଦେଖନ୍, ଇ ମଲି ଫୁଲ୍ର ସିଜନ୍ ସରଲା କି ଏବେ ଫୁଲ୍ ଫୁଟୁଛେ। ଗୋଟେ ଗୋଟେ କାଟିଦେବି ନା ବୋଲିକରି ଭାବୁଥିଲି। ଆଉ ମୁଇଁ ଅପରାଜିତା ଫୁଲ୍ ଗଛ୍ ଲଗେଇଥିଲି ଫ୍ରେଣ୍ଡ, ଗତ ବର୍ଷ ଗଣେଶ ପୂଜା ଦେଖି ଯାଇଥିଲୁ ଗୋଟେ ଜାଗାକେ, ଆଉ ସେନୁ ଆଣିଥିଲି ମଞ୍ଜି, ଆଉ ସେଟା ପକେଇଥିଲି। ଦେଖନ୍, ବର୍ଷେ ଖେଲାକେ ଅପରାଜିତା ଫୁଲ୍ର ଗଛ୍ ତିନିଟା ହିଁ ଅଙ୍କରିଛେ। ଆଉ ଦେଖନ୍, ମୋର୍ ବେଲ୍ ଗଛ୍ ବି ଏବେ ଟିକେ ଟିକେ ଜିନ୍ଦା ହେଇଛେ, ଏଇଟା ବି ବର୍ଷେ ଲାଗଲା ବଞ୍ଚବା ଲାଗି, ସେଟା ବି କିଡ଼ା ଲାଗି ଯାଉଛେ। ଦେଖନ୍, ଏନ୍ତା ସିଜନ୍ରେ ତ କିଡ଼ା ମକଡ଼ା ମାନେ ବେଶୀ ହେସି ନା କିନି, ଟିକେ ଖରା ହେତ୍କି ନି ହୁଏ ନା କିନି, ହେଥିଲାଗି। ଆଉ ଚାଲୁନ୍ ଦେଖମା, ମୁଇଁ ବସେଇଛେଁ, ମୋର୍ ତାୱାନେ ଛାଡ଼ି ଦେଇଛେଁ। ସେଟା ଛାଡ଼ି ଦେଇଥିଲେ ହିଁ ସେ ଚକେଲଟା ଭଲ୍ ହେସି, ବାକି ହେନ ଜଗିଥିଲେ ଭଲ୍ ନାଇଁ ହୁଏ। ତ ଦେଖନ୍ କେନ୍ତା ହେଇଛେ ଯେ। ଆଉ କାଣା କହେବି, ଆଜିର୍ ଏନ୍ତା ହେନ ଥିଲା। ଆଉ ହେ ଘର୍ ନାଇଁ ଅନ୍ କିନି, ହେଥିଲାଗି ହେ ବେଲ୍ ଗଛଟା ହେତ୍କି ହେଲେ ବଢ଼ଲା, ନାଇଁ ତ ନାଇଁ ବଢ଼ିଥାଇତା। ମାନେ ଅଇଁଠା ଜୁଠା ଯାହା ତାହା ଫିକି ଦେଇଥିତେ କିନି ହେଥିରେ, ତ ସେମାନେ ଟିକେ ନାଇଁ ଅନ୍ ତ ହେ ଗଛଟା ହେନ୍ତି ବଢ଼ଲା, ବଢ଼ବା ଲାଗି ବର୍ଷେକ୍ ଲାଗିଗଲା ଗଛ୍ ପତର୍ ମନକେ। ଆଉ କାଣା କହେବି, ବିନି ଦେଖୁଛେ ଟିଭି, ଟିଭି ଦେଖି ଦେଖି ଖାଇଦେଲାନ ଅଧା ଚକେଲ୍, ଆଉ ମୋର୍ ମୁହଁକେ ନାଇଁ ଦେଖା।